ସମସ୍ତଙ୍କେ, ହେଲା? ଚାଲ ଯିମା ବୋଲି କରି, ହାଁ ଧନ ମାନେ, ହେଲା? ତ ଆଜି ଶୁଣ, ଆଜି ମୁଇଁ ପାଠ ନେଇ ପଢ଼ା ହେନା, ହେଲା? ଆମର୍ ତମର୍ ମାନକର୍ ଭିତରୁ ଜଣେ ଆମର୍ ସାଇନା ଦିଦି ହେବେ ଆଉ ତମକେ ମାନକେ ପାଠ ପଢ଼ାବେ, ହେ ଧନ? ଇଟା ଗୁଟେ ଅଭିନୟ ହେଲା, ହେଲା? ଅଙ୍ଗନବାଡ଼ି ଦିଦିର ଅଭିନୟ, ହଁ ଧନ? ଆଏସା, ଗୋଡ଼ ତଲେ କର ଧନ। ହଉ ସାଇନା, ଆରମ୍ଭ କର ଧନ। ପିଲାମାନେ, ଗୁଡ୍ ମର୍ଣ୍ଣିଂ। Good morning. ଭଲ ଅଛ ତ? ହଁ। ଆଜି ଆମେ ପାଠ ପଢ଼ିବା। ହଁ। ଏକ। କ ରେ ପିଲେ ଏକ। କ ରେ ପିଲେ ଏକ। ନାକ ମୋର ଏକ। ନାକ ମୋର ଏକ। କ ରେ ପିଲେ ଦୁଇ। କ ରେ ପିଲେ ଦୁଇ। ଆଖି ମୋର ଦୁଇ। ଆଖି ମୋର ଦୁଇ। କ ରେ ପିଲେ ଦୁଇ। କ ରେ ପିଲେ ଦୁଇ। କାନ ମୋର ଦୁଇ। କାନ ମୋର ଦୁଇ। କ ରେ ପିଲେ ଦୁଇ। କ ରେ ପିଲେ ଦୁଇ। ହାତ ମୋର ଦୁଇ। ହାତ ମୋର ଦୁଇ। ଖ ରେ ପିଲେ ଦୁଇ। ଖ ରେ ପିଲେ ଦୁଇ। ଗୋଡ଼ ମୋର ଦୁଇ। ଗୋଡ଼ ମୋର ଦୁଇ। ଟିକେ ପାଟି କର କର କହ। କ ରେ ପିଲେ ତିନି। କ ରେ ପିଲେ ତିନି। ଅଟୋ ଚକା ତିନି। ଅଟୋ ଚକା ତିନି। କ ରେ ପିଲେ ଚାରି। କ ରେ ପିଲେ ଚାରି। ଗାଈ ଗୋଡ଼ ଚାରି। ଗାଈ ଗୋଡ଼ ଚାରି। କ ରେ ପିଲେ ଚାରି। କ ରେ ପିଲେ ଚାରି। ମେଣ୍ଢା ଗୋଡ଼ ଚାରି। ମେଣ୍ଢା ଗୋଡ଼ ଚାରି। କ ରେ ପିଲେ ପାଞ୍ଚ। କ ରେ ପିଲେ ପାଞ୍ଚ। ପାଞ୍ଚ ପଣ୍ଡକ ପାଞ୍ଚ। ପାଞ୍ଚ ପଣ୍ଡକ ପାଞ୍ଚ। କ ରେ ପିଲେ ଛଅ। କ ରେ ପିଲେ ଛଅ। ଋତୁ ଆମର ଛଅ। ଋତୁ ଆମର ଛଅ। କ ରେ ପିଲେ ସାତ। କ ରେ ପିଲେ ସାତ। ସାତ। ଘର ଆମର ସାତ। କ ରେ ପିଲେ ଆଠ। କ ରେ ପିଲେ ଆଠ। ଚାଲ ଆମେ ପଢ଼ିବା ପାଠ। ଚାଲ ଆମେ ପଢ଼ିବା ପାଠ। କ ରେ ପିଲେ ନଅ। କ ରେ ପିଲେ ନଅ। ରତ୍ନ ଆମେ ନଅ। ରତ୍ନ। ରତ୍ନ ଆମର ନଅ। ରତ୍ନ ଆମର ନଅ। କ ରେ ପିଲେ 10। କ ରେ ପିଲେ 10। ଆଉ ଗୁଟେ ଥର କୁହ ତ ଇଟା। ହଁ, କ ରେ ପିଲେ 10, ଆଉ ଗୁଟେ ଥର କୁହ। କ ରେ ପିଲେ 10। କ ରେ ପିଲେ 10। ରାବଣ। ଭେରି ଗୁଡ୍ ପିଲାମାନେ, ବଢ଼ିଆ କଲେ। ଦେଖନ୍, ଆମର୍ ସାଇନା ବଢ଼ିଆ ଅଭିନୟ କଲେ ଆଜି। ଦେଖିଦିଅ ସାଇନା ଟିକେ। ଭଲ୍ ଲାଗଲେ ଆମର୍ ପିଲାମାନକର୍ ଭିଡ଼ିଓ ଲାଇକ୍ ଗୁଟେ କରିଦେବେ, ଆଉ ପ୍ଲିଜ୍ ପ୍ଲିଜ୍ ଆମର୍ ଭିଡ଼ିଓକୁ ଟିକେ ଦେଖବେ। ଆମେ ବେଶୀ ନେଇ କହୁଁ ଯେ ଆମର୍ଟା ଲାଇକ୍ କର, ସବସ୍କ୍ରାଇବ୍ କର ବୋଲିକରି, ବଟ୍ ପିଲାମାନକର୍ ଅଭିନୟ ଆପଣମାନକେ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ, ଟିକେ ସେୟାର କରିଦେବେ, ଆଉ ଭିଡ଼ିଓ ଆମର୍ଟା ମାନେ ସବୁ ଟିକେ ଦେଖବେ। ଆମେ ଏଜୁକେସନ୍ର ଭିଡ଼ିଓ ମାନେ ଆକା ସବୁ ଅପଲୋଡ଼ କରସୁଁ। ବାଏ କରିଦିଅ ପିଲାମାନେ। ତାଲି ମାରିଦିଅ ଧନମାନେ।